ହ୍ୟାଲୋ ଗାଇଜ୍, ଆପଣମାନେ କେମିତି ଅଛନ୍ତି? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ଆମେ IBPS clerk ବା IBPS, RRB, RRRB ବା SBI କ୍ଲାର୍କର ପ୍ରି ବା SSC ଯେନ୍ ଅଛେ ଆମର୍ ତାର୍ ବା ବ୍ୟାଙ୍କ ଏକ୍ଜାମର ଆମର୍ CGL tyre 1ର ଆମର୍ କେତେଟା ବ୍ଲଡ଼ ରିଲେସନ୍ର କୋଶ୍ଚିନ୍ କେତେଟା ଆମେ ସଲ୍ଭ କର୍ମା। ଓକେ, ବୁଝିହେଲା? ତ ପହଲା ପ୍ରଶ୍ନ କାଣା ହେଇଛେ ଦେଖ। ପହଲା ପ୍ରଶ୍ନ କହିଛେ ଆମକେ, looking at a picture of a boy, Hemanta said his mother is the wife of my father's sons. Brother and sister I have none. At whose picture was Hemanta looking? ତ ଇ ଜାଗାରେ କୋଶ୍ଚିନ୍ କହିଛେ, ଗୋଟେ ପିକ୍ଚର ଅଛେ, ଗୋଟେ ପିକ୍ଚର ଅଛେ ଏନ୍ତା, ଇ ପିକ୍ଚର ଅଛେ, ଇ ପିକ୍ଚରରେ କିଏ ଅଛେ? ବୟ ଗୋଟେ ଅଛେ। କିଏ ଅଛେ? ବୟ। ତ ଇ ବୟକେ ଦେଖିକରି କାଁ ବୋଲଛେ, କିଏ କହୁଛେ? ହେମନ୍ତ। ଇ ହେମନ୍ତ କହୁଛେ, କାଁ ବୋଲି କହୁଛେ? His ମଦର, ବୋଲେ ଇ ବାଲକର କାଣା? ମଦର। ଇ ମଦରଟା କାଁ ବୋଲି କହୁଛେ? Mother is the wife of my father son. ସଦାବେଲେ ମାଇରୁ ଷ୍ଟାର୍ଟ କରବ ସଦାବେଲେ, ହେଲା। ତ my father ସନ୍ ବୋଲେ କାଣା? My father ସନ୍ ବୋଲେ କାଣା? ମୋର୍ ବାପାର ପୁଅ। ତାର ଅର୍ଥ ମୋର୍ ବାପାର ପୁଅ କିଏ? ମୁଁ ନିଜେ। ତ ମୁଁ ନିଜେ ର ୱାଇଫ୍ ବୋଲଛେ। ୱାଇଫ୍ ବୋଲେ କାଣା? ମୋ ସ୍ତ୍ରୀ। ମୋ ସ୍ତ୍ରୀ ବୋଲଛେ ତାର ଅର୍ଥ। ବୋଲେ ଇ ଯେନ୍ ମଦର ଅଛେ, ଇ ବୟର ମଦର ଯିଏ ଅଛେ, ସେ ହଉଛେ ମୋର୍ ସ୍ତ୍ରୀ। ହେଲା, ମୋର୍ ସ୍ତ୍ରୀ ହେଲେ ବୋଲେ ବାଲକ କାଣା ବୋଲବା? ଇ ବାଲକ କାଣା ବୋଲବା? ସେ ହେମନ୍ତ ସନ୍ ବୋଲବା। ତ ଇ ଜାଗାରେ କହିଛେ ତାମାନେ next, brother and sister I have none ବୋଲଛେ। ଭାଇ କି ଭଉଣୀ ଗୁଡ଼ିକ ମୋର ନାହିଁ ବୋଲି କହେଲା। Okay, at whose picture was Hemanta looking? ତ କାହାର ପିକ୍ଚର କାଣା ସେ ହେମନ୍ତ ଦେଖୁଥିଲା ବୋଲି କହୁଛେ। ତ ଇ ଜାଗାରେ କିଏ ଦେଖୁଥିଲା? ସେ ହେମନ୍ତ ତାର ପୁଅକେ ଦେଖୁଥିଲା। ତ ଆନ୍ସର ହେଇଯିବା his ସନ୍। ବୁଝିହେଲା? ନେକ୍ସଟ କ୍ୱେଶ୍ଚିନ୍ ଆମେ କର୍ମା। 2 ନମ୍ବର କ୍ୱେଶ୍ଚିନ୍ ହେଲା। 2 ନମ୍ବର କ୍ୱେଶ୍ଚିନ୍ କାଣା ଅଛେ ଦେଖ। When Anup saw Sandeep, he recalled he is the son of the father of my daughter's mother. Who is Sandeep to Anup? ଏଟା ବି ବହୁତ ଇଜି ହେ। ଯେତେବେଲେ ଅନୁପ ସ ସନ୍ଦୀପ, କାଁ ବୋଲଛେ? ଯେତେବେଲେ ଅନୁପ ସନ୍ଦୀପକେ ଦେଖଲା, ହି ରିକଲ୍ କଲା। ରିକଲ୍ ବୋଲେ କାଣା? ସେ ମନେ ପକାଲା। କାଁ ବୋଲି କହିଲେ ମନେ ପକାଲା? He is the son of the father of my daughter's mother. କାହାକେ କିଏ ଦେଖଲା? ଅନୁପ ସନ୍ଦୀପକେ ଦେଖଲା। ବୋଲେ ଇଟା ହଉଛେ ସନ୍ଦୀପ, ଧର ସନ୍ଦୀପ। ତ ମନେ ପକାଲା ଅନୁପ। ତ ଅନୁପ କାଁ ବୋଲଛେ? ମାଇରୁ ସଦାବେଲେ ନେବ ବୋଲି କହିଥିଲି। ତ ମାଇ ଡଟର୍ସ ବୋଲା। ତ ଅନୁପର ଝିଅର ମା, ଅନୁପର ବା ମୋ ଯେନ୍, ସପୋଜ ମୁଇଁ ଅନୁପ, ହେଲା, ତ ମୋ ଝିଅର ମା କିଏ? ମୋ ସ୍ତ୍ରୀ। ମୋ ସ୍ତ୍ରୀର ବାପା। ମୋ ସ୍ତ୍ରୀର ବାପାକେ ମୁଇଁ କାଁ ବୋଲି କହେମି? ଶ୍ୱଶୁର। ତ ଶ୍ୱଶୁର ପୁଅ, ଶ୍ୱଶୁର ପୁଅ କାଁ ବୋଲି କହେମି? ଶ୍ୱଶୁର ପୁଅକେ ମୁଇଁ କହେମି ଶଲା। ତ ସେ ହେଲା ଶଲା ମୋର୍, ତାର୍ ଅର୍ଥ। ବୁଝିହେଲା? ତ କିଏ ସେ? ସେ ହେଲା ମୋର୍ ଶଲା ଯେନ୍ ଅଛେ ଯେ, ହେଲା। ତ କାଁ ବୋଲି କହିଛେ ଆମର ଦେଖ, ଶଲା। ତ who is two ଅନୁଭବ? ତ ଅନୁଭବ କାଁ ବୋଲି କହେବା ସେ ସନ୍ଦୀପକେ? ତ କାଁ ବୋଲି କହେବା? ବ୍ରଦର ଇନ୍ ଲ ବୋଲି କହେବା। ତ ଅପସନ୍ ନମ୍ବର ଏ ହେଲା right answer, brother in law. ବୁଝିହେଲା? ନେକ୍ସଟ ଆମେ ହେନ୍ତା ଆମେ 3 ନମ୍ବର କର୍ମା। 3 ନମ୍ବର କାଣା କହିଛେ ଦେଖ। The pointing to Kalyan, Shreya said his mother's brother is the father of my son Manish. How is Kalyan related to Shreya? ତ ଏଇଟା ବି କହେଲା ଦେଖ, ବହୁତ ଇଜି। ଏଇଟା ଗୋଟେ ଆମର ଚିତ୍ର ଅଛେ, କାହାକେ ଆମର ପଏଣ୍ଟିଂ କଲା? କଲ୍ୟାଣକେ। ହେଲା, କଲ୍ୟାଣକେ ପଏଣ୍ଟିଂ କଲା। କିଏ କହେଲା ସେଟା? ଶ୍ରେୟା। ଶ୍ରେୟା କହେଲା, କାଁ ବୋଲି କହେଲା? His mother's brother is the father of my son's Manish. ତ ସଦାବେଲେ ମାଇରୁ ଷ୍ଟାର୍ଟ କରବ। ମାଇ ବେଲେ ଇ ଜାଗାରେ କିଏ କୁହାଯିବା? ସଦାବେଲେ ଶ୍ରେୟା ଯେନ୍ କହିଥିବା, ତାରକେ ମାଇ ଧରାଯିବା। ତ ଶ୍ରେୟା କାଁ ବୋଲି କହେଲା? ମୋର୍ ସନ୍ସ ମନୀଷ, ମୋ ପୁଅ ଯେନ୍ ମନୀଷ ଅଛେ, ଅ ବେଲେ ର ଫାଦର, ମୋର୍ ପୁଅର ବାପା କିଏ? ମୁଁ ନିଜେ। ତ ମୁଁ ନିଜେ his ମଦର ବୋଲେ କାହାର ମଦର? ଇ ଯେନ୍ କଲ୍ୟାଣର ମଦର ଭାଇ, ବୋଲେ ଇ କଲ୍ୟାଣର ମା ଯେନ୍ ଥିବା, ମଦରର ଭାଇ ହେଲା ସେ ବୋଲି କହୁଛେ। ଇ ଯେନ୍ ଫାଦର ଯେନ୍ କହେମା, ବୋଲେ ମୁଁ ନିଜେ ଯେନ୍ଟା, ବୋଲେ ଇ କଲ୍ୟାଣର ମାର ଭାଇ ମୁଇଁ, ତାର ଅର୍ଥ ମୁଇଁ ବୋଲେ କେନ୍ ଇ ଜାଗାରେ? ଶ୍ରେୟା। ବୁଝିହେଲା? ତ how is Kalyan relate to Shreya? ତ ଇ ଶ୍ରେୟା ଯେନ୍ ଅଛେ ମୁଇଁ, ଇ କଲ୍ୟାଣକେ କାଁ ବୋଲି କହେମି ବୋଲଛେ। ତ ତାର୍ ମା ଆର୍ ମୁଇଁ ଯେନ୍ ଶ୍ରେୟା ଯେନ୍ କହିଥିମି, ଆମେ ଦୁଇ ଭାଇ ଭଉଣୀ ହେଲୁ କି ନି? ଏଟା କହୁଛେ his mother's brother is କହିଛେ କି ନି? ତ ତ ଆମେ ସେ କଲ୍ୟାଣର ମା ଆର୍ ମୁଇଁ ହେଲା, ଯେନ୍ ମୁଇଁ ତାର୍ ଅର୍ଥ ଶ୍ରେୟା, ଆମେ ଦୁଇ ଭାଇ ଭଉଣୀ ହେନୁ। ତ ଇ ଶ୍ରେୟା କାଁ ବୋଲି କହୁଛେ, କଲ୍ୟାଣକେ କାଁ ବୋଲି କହେବା? ତ ବହୁତ ଇଜି ହେ, ଆମର ଇ ଜାଗାରେ ଭଞ୍ଜା ବୋଲି କହେବା, ଯେହେତୁ ପିଲା ଲୋକ୍ ଗୁଟେ ଏଟା କଲ୍ୟାଣ, ତ ଇ ଜାଗାରେ ନେଫ୍ୟୁ ଆମର ଆନ୍ସର୍ ରାଇଟ୍ ହେବା। ବୁଝିହେଲା? ନେକ୍ସଟ ଆମେ 4 ନମ୍ବର କ୍ୱେଶ୍ଚିନ୍ କର୍ମା। ଆମେ 4 ନମ୍ବର କ୍ୱେଶ୍ଚିନ୍ କାଣା ଅଛେ ଦେଖ। Pointing a lady, Shahrukh said, "She is the daughter of the only child to my grandmother." How is lady relate to Shahrukh? ତ ଏଟା ବି ବହୁତ ଇଜି ଅଛେ। ଗୋଟେ ପଏଣ୍ଟିଂ ଏ ଲେଡି, ଏଟା ଗୋଟେ ସପୋଜ ଲେଡି ଅଛେ, ହେଲା। ଇ ଲେଡି କାଣା କହେଲା? ପଏଣ୍ଟିଂ କରି କରି କିଏ କହେଲା? ଶାହରୁଖ କହେଲା। କାଁ ବୋଲି କହେଲା ଶାହରୁଖ ବୋଲେ ମୁଇଁ ଧର suppose. "She is the daughter of only child of my grandmother." ସଦାବେଲେ ମାଇରୁ ଷ୍ଟାର୍ଟ କରବ ବୋଲି କହିଥିନି। ଇ ଜାଗାରେ ମାଇ ବୋଲେ କେତେ? କିଏ? ଶାହରୁଖ। ତ ମାଇ ଗ୍ରାଣ୍ଡ ମଦର, ମୋର୍ ଜେଜେମାର ଚାଇଲ୍ଡ, ଗୋଟେ ମାତ୍ର ଚାଇଲ୍ଡ ପୁଅ। ମୋ ଜେଜେମାର ଗୋଟେ ମାତ୍ର ପୁଅ କିଏ ହେବା? ମୋର୍ ବାପା ହେବା। ମୋର୍ ବାପାର ଝିଅ, ମୋର୍ ବାପାର ଝିଅକେ ମୁଇଁ କାଁ ବୋଲି କହେମି? ମୋର୍ ବାପାର ଝିଅକେ ହେଲା ଭଉଣୀ ବୋଲି କହେମି। ସେ ହେଲା ଭଉଣୀ, ତାର ଅର୍ଥ ମୋର୍ ଭଉଣୀ। ତ how is relate to the Shahrukh? ତ ଶାହରୁଖ ସେ ଲେଡି କାଁ ବୋଲି କହେବା? ଭଉଣୀ ବୋଲି କହେବା। ତ ଇ ଜାଗାରେ ହେଇଯିବା ଆନ୍ସର୍ ହେଲା ସିଷ୍ଟର ହେବା ଆମର ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ ହେଲା ଆମେ 5 ନମ୍ବର କ୍ୱେଶ୍ଚିନ୍ କର୍ମା। 5 ନମ୍ବର କ୍ୱେଶ୍ଚିନ୍ କାଣା ଅଛେ ଦେଖ। If Neha says Priyanka's father Ombir is the only son of my father-in-law Chandrapal, then how is Ruchi, who is the sister of Priyanka, relate to the Chandrapal? ହେଲା, ଇ ନମ୍ବର ଟିକେ ଛାଡ଼ି ଦେଇଥାଉଁ, ନେକ୍ସଟ ଆମେ କର୍ମା ଆଗକେ। 6 ନମ୍ବର, ହଁ, 6 ନମ୍ବର। Sohan said to Mohan, "This girl is the wife of the grandson of my mother." How is the Sohan relate to this girl ବୋଲି କହୁଛେ। ତ ସୋହନ ସେଡ୍ ଟୁ ମୋହନ, ତ ସୋହନ କହେଲା, ମୋହନକେ କହେଲା, କାଁ ବୋଲି କହେଲା? "This girl is the wife of the grandson of my mother." ମୋ ମାର ଗ୍ରାଣ୍ଡସନ୍ ବୋଲୁଛେ। ମୋ ମାର ଗ୍ରାଣ୍ଡସନ୍ କିଏ ହେବା? କିଏ ହେବା? ମୋ ମାର ଗ୍ରାଣ୍ଡସନ୍କେ ମୁଇଁ କାଁ ବୋଲି କହେମି? ମୋ ମାର ଗ୍ରାଣ୍ଡସନ୍, ହଁ, କାଁ ବୋଲି କହେବା? ମୋର୍ ପୁଅ ହେବା, ମୋ ପୁଅର ସ୍ତ୍ରୀ ସେ ଝିଅ ହଉଛେ। ମୋ ପୁଅର ସ୍ତ୍ରୀକେ କାଁ ବୋଲି କହେମି ମୁଇଁ? ବୋହୂ ବୋଲି କହେମି। ତାର୍ ଅର୍ଥ ଦ ଗର୍ଲ, ସୋହନକେ କାଁ ବୋଲି କହେବା ବୋଲୁଛେ। ତ ସୋହନ କାଁ ବୋଲି କହେବା? ସେ ଗର୍ଲ କାଁ ଶ୍ୱଶୁର ବୋଲି କହେବା। ତ ଫାଦର ଇନ୍ ଲ ହେବା ଆନ୍ସର୍, ରାଇଟ୍ ଆନ୍ସର୍। ବୁଝିହେଲା? ବହୁତ ଇଜି। ତାପରେ ନେକ୍ସଟ ଇଟା ହଉଛେ ଆମର ଫ୍ୟାମିଲି ଟ୍ରି କର୍ମା, 7 ନମ୍ବର ଯେନ୍ଟା ଅଛେ। ଦେଖ କାଣା କହିଛେ 7 ନମ୍ବର। S is the mother of T, T is the husband of J, N is the son of J, Z is the father-in-law of J, and K is the brother of N. How K is related to Z ବୋଲୁଛେ। ବହୁତ ଇଜି ବି, ଇଟା ଫ୍ୟାମିଲି ପ୍ଲାନ୍ କର୍ମା ଆମେ। ପହଲା କାଁ ହଉଛେ ଦେଖ, S is the mother of T. T ର ମା କିଏ? S। ଇଟା T ହେଲା, T ର ମା S ବୋଲି କହିଛେ। ତ S ବେଲେ ଉପରକୁ ପଲେଇ ଯିବା, ମା ବେଲେ ଏନ୍ତା ଗୋଲ୍ ଦେଇଦେମା, ଟୁକିଲ ଲୋକମାନକେ ଆମେ ଫିମେଲ୍ ମାନକେ ଗୋଲ୍ ଦେସୁଁ, ହେଲା, ଉପରକେ ଗଲା। ଓକେ, ପିଢ଼ି ତାର ଉପର ପିଢ଼ି ତାର ମା। ତାପରେ T is the husband of J. J ର ହଜବେଣ୍ଡ କିଏ ବୋଲୁଛେ? T। ଏ J ଟା, J ର ହଜବେଣ୍ଡ, ହଜବେଣ୍ଡ ବେଲେ ଆମେ ଟ୍ରିଙ୍ଗଲ ଚିହ୍ନ ଦେମା, ଆର୍ ହଜବେଣ୍ଡ ୱାଇଫ୍କେ ଆମେ ପ୍ଲସ୍ ଚିହ୍ନ ଦେସୁଁ। ବୋଲେ ଇଟା ହଜବେଣ୍ଡ ହେଲା, ଇଟା ୱାଇଫ୍ ହେଇଗଲା, ବୋଲେ ଇଟା ଆମେ ଗୋଲ୍ ଦେମା, ଫିମେଲ୍ ଯେହେତୁ। ନେକ୍ସଟ କାଁ ବୋଲୁଛେ? N is the son of J. J ର ପୁଅ N ବୋଲୁଛେ। J ର ପୁଅ J କେନ୍ଟା ଏଟା? ଇ J ର ପୁଅ ହଉଛେ ଆମର୍ N। J ର ପୁଅ ହଉଛେ N ବୋଲେ ତଲକେ ଆସବା, ପୁଅ ବୋଲେ ଆମେ ଟ୍ରିଙ୍ଗଲ। ଓକେ। ତାପରେ Z is the father-in-law of J. J ର ଶ୍ୱଶୁର ହଉଛେ Z। J କେନ୍ଟା ଦେଖମା, J ର ହେଲା ଶ୍ୱଶୁର। J ର ଶ୍ୱଶୁର ବୋଲେ କିଏ? ଇଟା ହଉଛେ ତାର୍ ମା। ବୋଲେ ଇ ଲଗା ଦୁଇ ଜଣ ବିହା ହେଇଥିବେ, ବିହା ହେଇଥିବେ କି ନାଇଁ? ତାର୍ ଶ୍ୱଶୁର ବୋଲେ କିଏ ସେଟା? Z। ତ ଇ ଭିତରେ ହେଲା, ଇ ଯେନ୍ ଟ୍ରିଙ୍ଗଲ ଭିତରେ Z ରହେଲା, ହେଲା, ତାର୍ ଶ୍ୱଶୁର ହେଇଗଲା। ତାପରେ କାଁ ବୋଲୁଛେ? K is the brother of N. N ର ଭାଇ ହଉଛେ K। N କେନ୍ଟା? N, ହଁ, N ର ଭାଇ ହେଲା, ଭାଇ ବୋଲେ କାଣା ହେଇଯିବା? ପିଲା ଲୋକ୍ ତ ଏନ୍ତା। N ର ଭାଇ ହେଲା K, ତ ଇ K ହେଲା। ଓକେ, ତ how K is relate to Z? Z K କେ କାଁ ବୋଲି କହ ବୋଲୁଛେ। Z, ଯେନ୍ Z ଅଛେ, ଇ K କେ କାଁ ବୋଲି କହେବ? ବହୁତ ଇଜି। ଦେଖ, ଇ Z ହେଲା, ଇଟା ହଉଛେ ଦୁଇ ହଜବେଣ୍ଡ ୱାଇଫ, ଇଟା ତାର୍ ପୁଅ, ପୁଅର ତାର୍ ବହ, ତାର୍ ପୁଅର ବହକେ ଇଟା ଦୁଇଟା ତାର୍ ବାବୁ ହେଇଛେ, ତ କାଁ ବୋଲି କହେବା ସେ? ଆମର ହେଇଯିବା, ଆନ୍ସର୍ ହେଇଯିବା K। Z K କେ କାଁ ବୋଲି କହେବା? How K is related to Z? Z କାଁ ବୋଲି କହେବା? ତ ଇଟା ହେଇଗଲା ବହ ଅପସନ୍। ଇଟା ହେଇଯିବା, ଆମର ହେଇଯିବା ତାର ଗ୍ରାଣ୍ଡସନ୍ ହେବାର କଥା, କିନ୍ତୁ ଅପସନ୍‌ରେ କାଣା ଅଛେ? ସନ୍ ଅଛେ, ବ୍ରଦର ଅଛେ, ନେଫ୍ୟୁ ଅଛେ, ଅଙ୍କଲ ଅଛେ, ଆର୍ ନନ୍ ଅଫ୍ this. ତ ଆନ୍ସର୍ ହେଇଯିବା ନନ୍ ଅଫ୍ this. କାଁ କାଜେ ଗ୍ରାଣ୍ଡସନ୍ ହେବା। ଦେଖ, ଇ Z ହଉଛେ ତାର ବହ, ବହ ହଉଛେ J, J ର ପିଲା ଦୁଇଟା, ତ K କାଁ ବୋଲି କହେବା? ଇ Z grandson ବୋଲି କହେବା। ତ ଇ ଜାଗାରେ ନାଇଁନ, ସେଥିକାଜେ ନନ୍ ଅଫ୍ this ହେବା ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ ଆମେ 9 ନମ୍ବର କର୍ମା, ସରି, 8 ନମ୍ବର କର୍ମା। 8 ନମ୍ବର କାଣା କହିଛେ ଦେଖ। Pointing toward a boy, Bina said, "He is the only son of my grandfather." How is that boy relate to Bina? ତ ସମାନ ପଏଣ୍ଟିଂ ଏ ବୟ, ଇଟା ଗୁଟେ ବୟ ଅଛେ, ଇଟା ଗୁଟେ ବୟ ଅଛେ, ହେଲା। ଇଟାକେ ପଏଣ୍ଟିଂ କରି କରି କିଏ କହୁଛେ? ବୀନା କହୁଛେ। କାଁ ବୋଲି କହୁଛେ? "He is the only son of my grandfather." ସଦାବେଲେ ମାଇରୁ ଷ୍ଟାର୍ଟ କର୍ମା। ମାଇ ଗ୍ରାଣ୍ଡଫାଦର ବୋଲେ ମୋ ଜେଜେ ବାପାର ଗୋଟେ ମାତ୍ର ପୁଅ। ମୋ ଜେଜେ ବାପାର ଗୋଟେ ମାତ୍ର ପୁଅ ହଉଛେ ମୋର୍ ବାପା। ତାର୍ ବାପାର ପୁଅ, ବାପାର ପୁଅ ବୋଲେ କିଏ? ମୁଁ ହେଇପାରମି କି ନାଇଁ? ହାଁ? ବା ମୋର୍ ଭାଇ ହେଇପାରେ, ବୁଝିହେଲା? ତ how is relate to the Bina? ତ ସେ ବୀନା କହେଲା, ବୀନା ବୋଲେ ମୁଇଁ ଯେନ୍ଟା, ତ ବୀନା ସେ ବୟକେ କାଁ ବୋଲି କହେବା? ବ୍ରଦର ବଲବା କି ନି? ଭାଇ ବଲବା। ତ ରାଇଟ୍ ଆନ୍ସର୍ ହେଲା ବ୍ରଦର, ହେଲା। ତ 8 ନମ୍ବର କ୍ୱେଶ୍ଚିନ୍ ସରଲା। ତ ସବୁ ନମ୍ବର କ୍ୱେଶ୍ଚିନ୍ ସରିଗଲା, ହେଲା। ସମସ୍ତେ ଆରାମସେ ଭଲସେ ବୁଝିଥିବେ। ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ, ଦୟାକରି ଭିଡ଼ିଓକୁ ଲାଇକ୍, ସେୟାର ଆଉ କମେଣ୍ଟ କରିବେ। ଧନ୍ୟବାଦ।